ଜୁହାର। ଆଜି ହଉଛେ ଜୁଲାଇ ମାସର 24 ତାରିଖ, ପବିତ୍ର ବାହୁଡ଼ା ଯାତ୍ରା। ତ ଆପଣମାନକେ ଗୁରୁଦୁଟେ ଅଭିନନ୍ଦନ। ଜୟ ଜଗନ୍ନାଥ। ସକାଳୁ ପୂଜା ପାଠ ସରି ଯାଇଥିଲାନ। ଜୟ ଜଗନ୍ନାଥ। ମା ବନଉଥିଲେ ତୁଳସୀ ମାଲ, ଯେନ୍ଟା କି ତିନି ମହାବାହୁଙ୍କେ ଲାଗବା। ଆପଣମାନକେ କାହାକେ ଏନ୍ତେ ସୂତାରେ ବାନ୍ଧି ବାନ୍ଧି କିନା ବନେଇ ଆଏସି, କମେଣ୍ଟ ସେକ୍ସନରେ ସିଓର ଜଣାବେ। ପଛେ ଅନା ହେଇଥିଲା ପୋଡ଼ପିଠା, ତ ଆମର ପଲକ ଗାଧି ବୁଡ଼ି କିନା ଭୋଗ ଲଗେଇଦେଲା। ଆଜି ବାହୁଡ଼ା ସ୍ପେଶାଲରେ ଅନା ହେଇଥିଲା ରାବଡ଼ି ଆଉ ତାର ସାଙ୍ଗେ ଗୁଲାବ ଜାମୁନ ଆଉ ରସବରାଟା ବନେଇଥିଲେ ମା। ନୂଆ ଡ୍ରେସଟେ ପିନ୍ଧିକିନା ମୁଇଁ ରେଡି ହେଇଗଲି, ଆମର ଗୁଗଲ ଆଉ ପଲକ ବି। ବାବୁ ରେଡି ହେଲା ପରେ ଦେଖଲା ଆମର ଗୁଗଲ ଆଉ କହେଲା ସେମ୍ ସେମ୍। ପିଙ୍କ, ବର୍ଷା ବି ରେଡି ହେଇଗଲେ, ତ ସମସ୍ତେ ଆମେ ପହଞ୍ଚି ଗଲୁ ଏଟା ରଙ୍ଗାଡିପାକେ ରଥ ଦେଖବାର୍ ଲାଗି। ଆଉ ସେନେ ଚାଲିଥିଲା ପହଣ୍ଡି ବିଜେ। ତାପରେ ରଥ ଘିଚବାର୍ ବି ଷ୍ଟାର୍ଟ ହେଇଗଲା, ତ ଆମେ ପହଞ୍ଚି ଗଲୁ ଏଇଟା ଜଗନ୍ନାଥ ମନ୍ଦିର ପାଖେ। ଆଉ ସେନେ ଟିକେ ବୁଲାବୁଲି କଲୁ। ऐसा वाला नहीं, ओरिजिनल वाला चाहिए। ଜଗନ୍ନାଥ ମନ୍ଦିର ଭିତରକେ ବି ଗଲୁ, କିନ୍ତୁ ମହାବାହୁ ତ ନାଇଁ ଥାଇ, ପୁରା ମନ୍ଦିର ଭିତରଟା ଖାଲି ଖାଲି ଲେଖେ ଲାଗଲା। ତ ବାହାରୁ ଟିକେ ବୁଲି ବୁଲାକିନା ଆମେ ପଲେଇ ଆଇଲୁ। ଘରେ ଆସୁନ୍ ସାର୍ ମତେ ମିଲିଗଲା ମିଠା ଭାତ, ତାର ସାଙ୍ଗେ ପୁରୀ ଆଉ ଆଲୁ ତରକାରୀ। ଆଜିର ଭିଡିଓଟା ଯଦି ଆପଣମାନକେ ଟିକେ ବି ଭଲ ଲାଗଲା, please like, share, subscribe and follow.